ହ୍ୟାଲୋ ଫ୍ରେଣ୍ଡ, ଜୁହାର। ମୁଇଁ ପ୍ରଭା ସ୍ୱାଗତ କରୁଛେଁ ଆମର୍ ୟୁଟ୍ୟୁବ୍ ଚ୍ୟାନେଲ୍ ପ୍ରିୟମ୍ ପ୍ରିୟାଂଶୁ ବ୍ଲଗ୍‌କେ। ତ ଇଟା ଦେଖୁନ୍, ଆମେ ନିକେ ରେଡ଼ି ହେଇକରି ବାହାରି ଗଲୁନ ଗାଁ ଯିବାର୍ ଲାଗି। ଇଟା ଥିଲା ଭାଇ ଜିଇଁତିଆ ଦିନର୍ ଭିଡିଓ ଏ, ସୋମବାର ଦିନ ଥିଲା। ଆରୁ କେତେ ଦିନ ହେଇଗଲାନ ଭିଡିଓ ମୁଇଁ ପୋଷ୍ଟ ନି କରୁଥାଇ, ହଦରା ଲାଗୁଥିଲା ଭିଡିଓ ଦେବାର୍ ଲାଗି। ଆଉ ଇଟା ଆମେ ନିକେ ଭାଇ ଜିଇଁତିଆ ନି କରବାର୍, ବାକି ମୋର୍ଟା ଚଘେଇ ଦିଆ ହଉଛେ, ମିର୍କିଟିଆ ହେଇଛୁଁ କିନି ସେଥିର୍ ଲାଗି। ଫେର୍ ବି ଗାଁ ଯାଉଛୁଁ, ଛୁଟି ଥିଲା ଇଟା, ଛୁଟି ତ ଆର୍ ନି ମିଲବାର୍ ନ ଗାଁ ଗଁଡ଼ା ଯିବାର୍ ଲାଗି, ବାବୁମାନଙ୍କର୍ ପଢ଼ା ଟିଉସନ୍, ସେଥିର୍ ଲାଗି। ଇଟା ଖାଲି ଦଶରା ଛୁଟିରେ 8 ଦିନ ରହେମୁ ବୋଲି, 8 ଦିନ ବି ନି ସେ 6 ଦିନ ରହେଲୁ ଆରୁ ପଲେଇ ଆସ୍ଲୁ। ଗଲୁଁ ଦିନ ସାଙ୍ଗେ, ହଁ, 7-8 ଦିନ ହେଲା, 6 ଦିନ ବୋଲି ଦଉଛେଁ। ତ ଭିଡିଓକେ ଦେଖୁନ୍, ଭଲ୍ ଲାଗଲେ ପ୍ଲିଜ୍ ଲାଇକ୍, ସେୟାର, ସବସ୍କ୍ରାଇବ୍ କରିଦେବେ। ଚ୍ୟାନେଲ୍‌ରେ ଯେନ୍‌ମାନେ ନୂଆ ଥିବେ ସବସ୍କ୍ରାଇବ୍ କରିଦେବେ, ପାଖେ ଯେନ୍ ବେଲ୍ ଆଇକନ୍ ଥିସି ସେଟାକେ ବି ଦବେଇ ଦେବେ ବୋଇଲେ ପହେଲା ଭିଡିଓକେ ଦେଖିପାରବେ। ଫ୍ୟାମିଲି ଫ୍ରେଣ୍ଡମାନଙ୍କର୍ ସାଙ୍ଗେ ସେୟାର ଟିକେ ଟିକେ ବି କରିଦେବେ, କମେଣ୍ଟ କରିକି ବି କହିବେ ଭିଡିଓ କେନ୍ତା ଲାଗଲା ଯେ। ଇଟା ତାର୍ ପରେ ଆମେ ନିକେ ପାଟନାଗଡ଼ ତକ୍ ପହଞ୍ଚି ଗଲୁନ ଦେଖୁନ୍। ଆରୁ ଆମର୍ ଝରଣା ଯେନ୍ ଅଛେ ପାଟନାଗଡ଼ନେ, ତାହାକେ ଯିବୁ କେଁ ବୋଇଲି ବେଲେ ସେ ଆଘୋ ଯାଇଥିଲାନ, ଫୋନ୍ କଲି ବେଲକେ ଘରକେ ଯାଇଥିଲାନ। ଆର୍ ଇଟା ତାର୍ ପରେ ଦେଖୁନ୍, ଯେନ୍ ଲୋୟର୍ ସୁକ୍ତେଲ୍ ଡ୍ୟାମ୍ ଯେନ୍ ନି ହେଇଛେ କେଁ, ସେଥିରର୍ ପାଏନ୍ ଦେଖୁନ୍ ପୁରା ରାସ୍ତା ତକ୍ ଆଏଲାନ। ରାସ୍ତା ବେଲେ ରାସ୍ତାକେ ତ ଉପର୍ କରାଯାଇଛେ। ଇଟା ଦେଖୁନ୍ ନଏଦ୍ ଏ, ସୁକ୍ତେଲ୍ ନଏଦ୍ ବୋଲସନ୍ ଯେ, ପାଏନ୍ ପୁରା କେତେ ଫୁଲ୍ ଯାଉଛେ ଦେଖୁନ୍। ବର୍ଷା ତ ହଉଛେ ନ ଇ ବର୍ଷ କେତେଟେ ପୁରା, ହେଥିର୍ ଲାଗି ନଦୀ କେତେ ପାଏନ୍ ଯାଉଛେ। ଏଟା ତାର୍ ପରେ ଦେଖୁନ୍ ଚାଷ୍ ଜମି ମାନେ ଧାନ୍ କେନ୍ତା ଦିଶଛେ ଯେ ପୁରା ଶାଗୁଆ ଶାଗୁଆ, କେତେ ସୁନ୍ଦର୍ ଦିଶଛେ ଦେଖୁନ୍ ଖାଲି। ତାର୍ ପରେ ଇଟା ପହଞ୍ଚି ଆସ୍ଲୁ ଆମର୍ ଘରକେ ଦେଖୁନ୍। ଆରୁ ଆମର୍ ଘରକେ ବି ଆଏଲେ ନିକେ ମୁଇଁ ଖାଲି ଫୁଲ୍ ଗଛ୍ ମାନେ ଦେଖସିଁ, ଗଛ୍ ଖୁଟ୍ ମାନେ କେତେ ଭଲ୍ ଲାଗ୍ସି। ସବୁ ଜଗାସନ୍ ମୋର୍ ବାପା, କେତେ ଯତନ୍ କରସନ୍, ସବୁ ପ୍ରକାର୍ ଫୁଲ୍ ପାଏବେ। ଆରୁ ଯାଏଁ ପୂଜା ପାଠ୍ ହେଲେ ବି ଗାଁର୍ ଲୁକେ ସଭେ ନେଇ ଆଏସନ୍ ଏଠାନ୍‌କେ ଫୁଲ୍ ଫୁଲା। ସବୁଆଡ଼େ ପୁରା ଫୁଲ୍ ଗଛ୍ ମାନେ ଜଗେଇଛନ୍। ଇଟା ଆସିଛେ, ଆମର୍ ଝରଣା ଆସ୍ଲାନ, ତାର୍ ପରେ ମୋର୍ ନାନୀ ଆସ୍ଲାନ, ମୋର୍ ବୁହେନ୍ ବି ଆସ୍ଲାନ। ଇଟା ତାର୍ ପରେ ନିକେ ବେଲହୁ ଟାଇମ୍‌ର ଭିଡିଓ ଏ। ଇଟା ସେ ପୂଜା କରି ଯିବାର୍ ଲାଗି ମୋର୍ ମା ହେଟା ନିକେ ଲିଆ ପାଗି ଦେଇଛେ ଦେଖୁନ୍। ଆର୍ ପୂଜା ବୋଇଲେ ମୁଇଁ ତ ନି କରବାର୍ ବୋଲଛେ, ଚଘେଇ ଦଉଛେ, ମୋର୍ ନାନୀ ଯେନ୍ କରୁଛେ ତାର୍ ଲାଗି ସବୁ ଖଞ୍ଜାପାତି ଇଟା କରି ଦଉଛେ ମୋର୍ ମା। ସାନ ହେତ୍କି ବାଲ୍ ଥାଇକିରି ବାଲ୍ ବଢ଼ା ତେଲ୍ ଘିନୁଛେ। ଆଦିବାସୀ ତେଲ୍। ଇଟା ନିକେ ପୂଜା ଘରେ ଫେର୍ ସବୁ ରେଡ଼ି କରିକିରି ରଖା ହେଇଛେ, ଲଟା ଲୁଟି ସବୁ ତ ଗନି ସାଇଲେନ, ହେଟା ଲିଆ ବି ପାଗି କରି ରଖିଦେଲା ମୋର୍ ମା। ଇଟା ତାର୍ ପରେ ନିକେ ରାତି ବାହାରି କରି ଯଉଛୁଁ, ହେଟା ଗାଁ ଭିତର୍ କେ ଯିବାର୍ ପଡ଼୍ସି କିନି। ହେଟା ଭାଇ ଜିଇଁତିଆ ଯେନେ କରୁଛୁଁ ନିକେ, ଆଗ୍ଲି ଆମର୍ ଗାଁ ଭିତରେ ଯେନ୍ ଘର୍ ଥିଲା, ସେ ସାମ୍ନାରେ ନ କରସୁଁ। ଇଟା ଏଭେ ତ ଇନ୍‌କେ ପଲେଇ ଆଇଲା ବେଲୁ ଇନୁ ଏକା ଯିବାର୍ ପଡ଼୍ସି ଇଟା ଗାଁକେ। ଇଟା ନିକେ ମିଲନ୍ ଆମକେ ନଉଛେ, ଇଟା ଗାଡ଼ିରେ ଦୁଇଥର କରି ନେବା। ଇଟା ଦେଖୁନ୍, ପୂଜା ଥାନ୍‌କେ ଆସ୍ଲୁନ, ଆର୍ ଇଥର କେତେ କମ୍ ଲୋକ୍, ପୁରା ଆସିନି ଗୁର୍ଦୁ ଲୋକ୍। ବୋଇଲେ ମଙ୍ଗଳବାର ମାନେ କରବେ ବୋଲିକିରି ନିକେ କେନ୍ ଯେ ନି ଆସିନ ଜହର ଲୋକ୍, ନାହେଲେ ପୁରି ଯାଇଥିସନ୍ ପୁରା। ଇଟା ତାର୍ ପରେ ନିକେ ପୂଜା ସଲା କି ଟିକେ ବାଗିର୍ ବସ୍ଲୁ ଆର୍ ଆସ୍ଲୁ ଫେରି। ଇଟା ମୋର୍ ନାନୀ ସାଙ୍ଗେ ନିକେ କଥାବାର୍ତ୍ତା ହଉଛେଁ। ଦେଖୁନ୍, ଅନ୍ଧାରେ ନି ଦିସ୍ବାର୍ ହେଟା, ମୋର୍ ନାନୀ ବସିଛେ, ବାକି ମୁଇଁ ଦିଶୁଛେଁ, ମୋର୍ ନାନୀ ସାଇଡ୍‌ରେ ବସିଛେ ଯେ ନି ଦିସ୍ବାର୍ ହେଟା। ଆରୁ ଇଟା ଆମର୍ ଜୁହ୍ନା ଘର୍ ଇଟା। ଆରୁ ହେଟା ମୋର୍ ନାନୀ, ମୋର୍ ନାନା, ମୋର୍ କାକା ସଭେ ଅଛନ୍ ଇଠାନେ। ଆରୁ ବଖରିର୍ ଲୁକେ ସବ୍ ଫେର୍ ଅଛନ୍। ତାର୍ ପରେ ଇଟା ଫେର୍ ଘରକେ ପଲେଇ ଆସ୍ଲୁ, ଆରୁ 10 ବାଜି ଯାଇଥିଲାନ ଆସୁନ୍ ଆସୁନ୍। ତ ଠିକ୍ ଅଛେ, ଇ ଭିଡିଓ ଇନେ ଏକା ରଖୁଛେଁ। ଭଲ୍ ଲାଗଲେ ପ୍ଲିଜ୍ ଲାଇକ୍, ସେୟାର, ସବସ୍କ୍ରାଇବ୍ କରିଦେବେ।